ଇହାଁ ଦେଖୁନ୍, ବେଡସିଟ୍ ଚେଞ୍ଜ କରିଥିଲେ। ମୁଇଁ ଟିକେ ନାସ୍ତା ବନାବାର୍ ବିଜି ହେଇଗଲି ତ, ମଇଲା ହେଇଥିଲା ବେଡସିଟ୍ ବୋଇଲେ ଚେଞ୍ଜ କରିଦେଇଥିଲେ ମହାରାଜ ଆମର। ତ ଦେଖୁନ୍, ଘରର କାମ କରିକିରି କେତେ ଖୁସି ଲାଗଲା? ମତେ ରାଗ। କାହିଁକି? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ମୁଇଁ ସଞ୍ଜିତା, ଆପଣଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଞ୍ଜିତା ବ୍ଲଗ୍ସର ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ବଢ଼ିଆ ଥିବା ବୋଲି ମୋର ଆଶା। ଆମେ ବହୁତ ବଢ଼ିଆ ସେ ଅଛୁ। ଆଉ କାମ କବାର ସବୁ ସାରିଲି, ଆଉ ଗଧା ପୁଧା କଲି, କପଡ଼ା ତାନି ଶୁଖବାର୍ ତେ। ଆଉ ଟାଇମ୍ ହେଇଗଲାନ, 10:30 ବି ହେଲାନ। ଆଉ 17 ଜାନୁଆରୀ ଟ୍ୟୁଜଡେ, ଆଉ ଟାଇମ୍ ତ 10:30 ହେଲାନ କହୁଥିଲି ଆପଣମାନଙ୍କୁ। ଆଉ ଆଜ୍ଞା ଖାଇ ଖୁଆକେ ଗଲେନ। ଆଜି ଆଜ୍ଞା ମୋର ଟିକେ ତୁ ତୁ ମେ ମେ ହେଇଗଲା ଟିକେ ବେଲେ ଆଜ୍ଞା ରିସିଭ୍ ହେଲେ ଆର୍ ଫେର୍ ଘିଆ ଗଲା ଆର୍ ଖାନା ପିନା କଲେ, ଯାଇଛନ୍। ଆଉ ଖୁରିକିନା ଥିଲେ ବାସି ନ ହେନ୍ତା ନିକେ, କାଁ କର୍ମା କହ। ଆଉ ଇହାଦେ କା ଜଷ୍ଟ ମୁଇଁ ନାସ୍ତା ବନଉଛେଁ। ପୂଜା ପାଠ କରି ସାରିଲେ, କପଡ଼ା ଦାନି ଶୁଖାବାର୍ ତେ ନାସ୍ତା ଇହାଦେ ଜଷ୍ଟ ବନଉଛେଁ ଚକେଲ। ଆଜ୍ଞା ଖାଇ ଖୁଆ କରି ଗଲେ ଚକେଲ ଗୁରସ୍, ଆଉ ମୁଇଁ ବି ଖେମି। ଗୁରସ୍ ଗରମ କରିନୁ, ଚକେଲ ଇଟା ବସେଇଛେଁ, ଦେଖଉଛେଁ ମୁଇଁ ଆପଣମାନଙ୍କୁ। ମା ଫୋନ୍ କରିଥିଲେ ତ ଟିକେ କଥା ହେଲି ବେଲେ ଲେଟ୍ ହେଇଗଲା ଖାଇବାର୍ ପିଇବାର୍। ତ ଇହାଦେ ଚାଲ ନାସ୍ତା ପହେଲା କରିଦଉଁ, ବହୁତ ଟାଇମ୍ ବି ହେଇଗଲାନ। ଆଉ ଦେଖୁନ୍, ଆଉ ଗୁରସ୍ ଖାଇମି, ବହୁତ ଭୋକ୍ କଲାନ ବି। ତ ନାସ୍ତା ପାତି କରିଦେସି ପହେଲା, ତାପରେ କଥା ହେମା। ହ୍ୟାଲୋ ଫ୍ରେଣ୍ଡସ୍, ଟାଇମ୍ ହେଲାନ ଇହାଦେ 11:30 ହେଲାନ। ଆଉ କିନେ ମୁଇଁ କାମ କବାର ସବୁ ସାରିଲି। ଇହାଦେକା କିଛି ଭିଡ଼ିଓ ସୁଟ୍ ନାଇଁ କରିନ, ବହୁତ କାମ ପଡ଼ିଥିଲା। ଚକେଲ କରିଥିଲି ବେଲେ ତ ଖୁରିକିନା ବହୁତ ପଡ଼ିଥିଲା, ଘର ବନ୍ଧାବାର ଥିଲା, କପଡ଼ା ଲତା ବି ବହୁତ ଥିଲା ବେଲେ ଫେର୍ ଗୁଟେ ଏକ୍ସଟ୍ରା ରସି ଟାଣଲି, କପଡ଼ା ଲତା ଶୁଖାଲି। ଆଉ ଏଇଟା ଟିକେ ଜଷ୍ଟ ରେଷ୍ଟ କରିଛେଁ, ତ ଭିଡ଼ିଓକେ ଷ୍ଟାର୍ଟ କରସି ବୋଲି ଭାବିଲି, ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତାପରେ ଆଜ୍ଞା ଆସିଲେନ ବୋଧେ, ଏଟେ ଭାବୁଛେ ଦେଖାବି କାଣା କାଣା ଗୁଟେ ନେଇଯାଇଛନ୍ ବୋଧେ। ଆସନ୍ତୁ। ଦେଖୁନ୍, ଇଟା ଆଜ୍ଞା କାଣା ଗୁଟେ ଘିନିକିରି ଆନିଛନ୍, କାଣା ବୋଇଲେ କହେବେ। ଆଉ ଟ୍ରେଲ୍ ମାରେ ଦେଖମୁ ଟିକେ, ଘରର୍ ଲାଗି ଆନିଛନ୍ ଇଟା। ଆମେ ତ ଇନ ନେ ଲଗୁଁ, ବାକି ଘରର୍ ଲାଗି ଆନିଛନ୍ ଇଟା। Induction cooker, କୁକୁର, କୁକୁର। କୁଡ଼ାବାଟା ଗୁଟେ ଦେଇଛେ କେରା। ଇଟା ଇଣ୍ଡକ୍ସନ, ଇଥିରେ ତାମାନେ ତମେ ରଙ୍ଗର ସାମାନ ଲଗ, ଯାଣା ଷ୍ଟିଲ୍ ଲଗ, ଯାଣା ଲଗ, ଏତି ଗରମ ହେଇଯିବା। ଘେକେ ବୋଲ। ଘେ, ଘେ। କେନା ହେନେ ଥିମା? ତାର ଉପରେ ଥିମା। ତାର ଉପରେ କାଇଁ? ହେ ଭିତରେ। ଇଟାକେ ଟଚ୍ ନି କରବ। ଗରମ ହେସି ଘାକି। ହଁ। ପୁଡ଼ି ଯିବା। ଇଟା ରଖିଥିଲା ରାଜା ଲାଗି ଅଲଗା ପ୍ୟାକ୍ କଲ। ଅଲଗାଟା ଦେଲା। ଗୁଟେ ଦେଖାବାର୍ ଲାଗି ଲୋକ ରଖିଥିସି। ପୁଡ଼ି ନି ଯାଏ। ଦେ। ଘେକେ 1400 ରେ କେତେ ଭୋଲ୍ଟ ବାଲା ରେ? ଦେଖୁନ୍, ଟେଷ୍ଟ କରାହଉଛି ଏଟା। ତିନି ଚାରି ପକେଇ ଦେ। ଚାପିବା କେଁ? ଗରମ ଗରମ ହଉଛି ଏଟା। ରହ, ଟିକେ ରହ। ହେଲା, ଏଟା ଗରମ ହଉଛି। କେନ୍ତା ରେ? ଭାଜି। ତଲକେ ଲାଲ ନି ପଡ଼େ। ଆମର ଜଣା ନି ପଡ଼େ ନା ଗୋ। କେ ଡରାସ ତମେ? ଇକେ ଅଛି। ଏଇଟା ବନ୍ଦ କଲେ ଫେର୍ ଯିବ। ହେନ ବନ୍ଦ କର। ଆଉ ଏଟା କାଙ୍କଡ଼ା ବସାବାଟା ବତେଇଥିବା ତମକୁ। ବତେଇବ। ହେ, ଇଡଲି ଦେ, ଇଡଲି କୁକର ବସାବୁ। ଏଇଟା ବଏଲ ବେଲେ ଚାହା ଚୁଇ ତତାବୁ। ଚାହା ଚୁଇ ତତାବୁ। ଏ ଟାଇମର। ଟାଇମର ସେଟିଂ ବି ଦେଇଛି ରେ। ଏଟା ବଏଲ ବେଲେ? ଗରମ କରବାଟା। ଏଟା ଗୁରସ୍ ତତାବୁ। ଏଟା ଅଫ୍ କରବାଟା ଏଟା କାଣା? କେନା ଗୁରସ୍ ତତାବୁ? ପ୍ଲସ୍ ମାଇନସ୍ ଏଟା। ଅପ୍ ଡାଉନ୍ କରବାଟା। ଏଟା କି କରିଦେଲେ? କର ତ। 2000, ବହୁତ ଗରମ ତାର ମାନେ। ଏ ବନ୍ଦ କର। 1400 କର। ହେ ମାନୁଆଲ ନ କର, ମାନୁଆଲ। ଏଟା। 1400। ଇଟା କାଣା? ହଁ, ଲକ୍ ରେ। ଲକ୍ ହେଇଯିବା। Child lock. ବୋଇଲେ? ଛୁଆମାନେ ଥିଲେ, ଚାଇଲ୍ଡ ଲକ୍ କିଛି ଇଟା ହୁଏ। ହଁ, ହଁ। ଚଏସ୍ ଫଏସ୍ ହେଲା ବୋ? ହେଟା ଫ୍ରାଏ କରବାଟା ବି ଅଛି। ବୋଇଲେ ଏଟା ଭଜା ଭୁଜି କରିବୁ। ଆଉ ଏଇଟା ଦୋସା, ଦୋସା ବନାବାର। ହଁ। ଏଇଟା ଇହାଦେ କିନି ଆଜ୍ଞା ଇଣ୍ଡକ୍ସନ୍ଟେ ଆନଲେ ଘରର୍ ଲାଗି, ଆଉ ଚାହା ପାନି ଟିକେ ବନାବାର୍ ଲାଗି ଅସୁବିଧା ହଉଛେ ବୋଇଲେ ବାପା କହିଲେ ବେଲେ, ବାପା ଫୋନ୍ କରିଥିଲେ ଇଣ୍ଡକ୍ସନ୍ ଗୁଟେ ଆନିକରି ଆସ୍ବ ବୋଲିକରି। ତ ଏଇଟା ଆଜ୍ଞା ସାଙ୍ଗେ ଘିନି ଆନିଛନ୍ ଦେଖୁନ୍, ଆଉ ଦୁକାନେ ଟେଷ୍ଟ ନାଇଁ କରିନ। ଏଇଟା କାଣା କି ଗରମ୍ ହେଲେ ନେଇ ନି ପାର ବୋଇଲେ, ଘରେ ଟେଷ୍ଟ କରବ ନ ବୋଇଲେ, ବେଲେ ଏଇଟା ଆନିଛନ୍ ଦେଖୁନ୍। ଆଉ ପହେଲା ତ ଆଲୁମିନିୟମ୍ ବି ବସେଇଥିଲୁ ହେଲା, ଏଇଟା ଷ୍ଟିଲ୍ରେ ବି ହଉଛେ। କଂସା ଘିନି ଆନଲୁ କି ସାଙ୍ଗେ ସାଙ୍ଗେ ଚାହା ବନେଇଦେଲୁ। ଆଉ ଏଇଟା ଆଜ୍ଞା ଟିକେ ଟେଷ୍ଟି କରୁଛନ୍, କେନ୍ତା ଲାଗୁଛେ। ଚାହା ତ ଚାହା ମତେ ଲାଗବା, ଗରମ ହେଇଛେ ଆର୍ କାଁ। କିନ୍ତୁ ଧନ୍ୱନ୍ତରୀ ପତର ଲଗା ହେଇଛେ, ତାର ସେଣ୍ଟଟା ଟିକେ ଅଲଗା। ହଁ, କେନ୍ତା ଲାଗୁଛେ? କିଏ କହିଲା ତମକୁ ଏନ୍ତା କରସନ୍, ଲଗାସନ୍ ବୋଲି ଜାନଲ? ହେ ଗୋ। ଆଜ୍ଞା ପଲାଲେ ପାଇକମାଲ। ଆମେ ଯୋ ରାନ୍ଧମା। ରନ୍ଧା ବଢ଼ା କର୍ମା ଯୋ, କାଁ କର୍ମା। ଆଉ ଏଇଟା କିନି ପାଲଙ୍ଗ ଶାଗ ମା ପଠେଇ ଦେଇଥିଲେ, ତ ପାଲଙ୍ଗ ଶାଗ ରାନ୍ଧମି ବୋଲି ଏଇଟା ବାଛୁଛେଁ, ଦେଖିପାରୁଥିବେ ଆପଣମାନେ। ଆଉ ବଛା ବି ନି ଲାଗି, ଜାରି ଜାରି କାଟିଦେଲେ ହେବା। ଆଉ ପାଲଙ୍ଗରେ ତ ବହୁତ ଭିଟାମିନ୍ ନାଇଁ, ଯେତେ ବାକି ସାମାନ ଖାଇବ ଯାହା, ପାଲଙ୍ଗ ଶାଗ ଏକଲା ଖାଇବ ତା ହେତେ ଭିଟାମିନ୍ ଅଛେ ବୋଲସନ୍ ତ। ତ ପାଲଙ୍ଗ ଶାଗ ଯେହେତୁ ସିଜନରେ ମିଲୁସି, ଫ୍ରେଶ୍ ଫ୍ରେଶଟା ତ ଖାଇବାର କଥା ସମସ୍ତେ, ଆଇରନ୍ ଯେହେତୁ ଅଛି। ତ ଏଇଟା ମୁଇଁ ପାଲଙ୍ଗ ଶାଗ ରାନ୍ଧବି ବଡ଼ି ବାଇଗଣ ଦେଇକରି। ତ ଏଇଟା କାଟୁଛେଁ, ଦେଖିପାରୁଥିବେ ଆପଣମାନେ। ତ ଶାଗ ସବୁ ବଛା ବୁଛି କରିନୁ, ତାପରେ ରନ୍ଧା ବଢ଼ା ବି କର୍ମା। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ଇହାଦେ 1:40 ହେଲାନ, ଆଉ ମୁଇଁ ଇଟା ଖାଇ ବସିଛେଁ। ଆଜ୍ଞା ତ ଗଲେ ପାଇକମାଲ, ଖାଇ ଖୁଆ କରି ଆସବେ ସେ। ଆଉ ମୁଇଁ କାଣା ବନେଇଛେଁ ଲଞ୍ଚରେ ଯେ ଦେଖଉଛେଁ ଆପଣମାନଙ୍କୁ। ଭାତ, ଇଟା ଅଛେ ପାଲଙ୍ଗ ଶାଗ, ଆଉ ଇଟା କାଲିର ନଲି ବଡ଼ି ଅଛେ, ଛିଟକା ହେବା। ଆଉ ଇଟା ଦେଖୁନ୍, ବଡ଼ି ପାଗ କରାହେବା ଇହାଦିକା, ଆଉ ଇଟା ଖାଇଦେମା ନ, ତ ମୁଇଁ ଖାଇସି ଫେର୍। ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଗଲାନ 4:30, ଆଉ ମୁଇଁ ଜଷ୍ଟ ଶୋଇ ପଡ଼ିଥିଲି, ଖୁଲିକିନା ସଫା କଲି, ଖାଇ ଖୁଆ କରି ଶୋଇ ପଡ଼ିଥିଲି, ଜଷ୍ଟ ଆଦେ ଉଠଲି, ଦେଖିଲି ଟାଇମ୍ 4:30 ହେଇଗଲାନ, ଭିଡ଼ିଓ ଏଡ଼ିଟ୍ ନି କରବାଦେ। ତ ଚାହା ଟିକେ ବନାଲି ଜଷ୍ଟ, ଆଉ ଚାହା ଆଉ ଭୁଜା ଟିକେ ଖାଇଲି ଇଟା। ଆଉ ଭିଡ଼ିଓ ଟିକେ ଏଡ଼ିଟିଂ କରମି, ଭିଡ଼ିଓ କିଛି ଏଡ଼ିଟ୍ ନି କରବାର୍, ତ କେନ୍ତା ଛାଡ଼ବି 5 ବଜେ। ତ ଚାଲୁନ୍ ଫେର୍ ଭିଡ଼ିଓ ଏଡ଼ିଟିଂ କରୁ। Hello friends, good evening. ଆଉ ଇହାଦେ ଟାଇମ୍ ହେଇଗଲାନ 6:30। ଆଉ ଦେଖୁନ୍, ମୁଇଁ ଫ୍ରେଶ୍ ପୁରା, ଆଉ ଚାହା ଚୁ ଟିକେ ପିଇଲି। ଆଉ ଇହାଦିକା ଟିକେ ମୋବାଇଲ୍ ମୋବାଇଲ୍ ଟିକେ ଦେଖମା। ଆରୁ ଆଜି ବନାମା ପାଲକ୍ ପୁରୀ। ତ ଆଜିର ତିଆରି 7 ବଜେ ଆଡ଼େ ହେବା, ଆପଣମାନଙ୍କୁ ମୁଇଁ ଦେଖାମି ପାଲକ୍ ପୁରୀ କେନ୍ତା ବନାମି ଯେ। ତ ଭଲ୍ ଲାଗଲେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ଆଉ କମେଣ୍ଟ ମାନେ ବହୁତ ମାତ୍ରାରେ କରୁନ୍, ଯେନ୍ତା କି ବଢ଼ିଆ ମୋଟିଭେସନ୍ ମାନେ ମିଲବା। ସୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜି ବନାମା ପାଲକ୍ ପୁରୀ। ତ ଚାଲୁନ୍, ପହେଲା ପାଲକ୍ ଯେନ୍ ଅଛେ ତାକେ ଗ୍ରାଇଣ୍ଡିଙ୍ଗ କରିନେମା। ଆଜିକାଲି ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ପାଲକ୍ ପୁରୀ ବନାବାର୍ ଲାଗି ମୁଇଁ ପାଲକ୍ ଶାଗ ସଫା କରି ବାଛିକରି ଧୋଉଛେଁ, ଦେଖିପାରୁଥିବେ। ଆଉ ସେଟାକେ ପାଲକ୍ ଶାଗ୍ ଯେନ୍ ଅଛେ, ତାକେ ଗ୍ରାଇଣ୍ଡିଙ୍ଗ କରାହଉଛେ। ଆଉ ଯେତେ ପରିମାଣରେ ଆପଣମାନେ ଯେତେ ଖାଇପାରବେ, ହେତେ ଗ୍ରାଇଣ୍ଡିଙ୍ଗ କରବେ। ଆଉ ବେଶୀ ବନାଲେ ହେଲେ କାଁ କରବ? ତ ମୁଇଁ ଯେନ୍ତା 15-20 ପୁଡ଼ି ଯେନ୍ତା ହେବା, ହେନ୍ତା ଗ୍ରାଇଣ୍ଡିଙ୍ଗ କଲି, ପାଏ ଶାଗ୍ ଯେନ୍ତା ହେଲା। ତ ଫେର୍ କିଛି ଶାଗ୍ ବଲିଗଲା, ତ ମୁଇଁ ରଖିଦେଲି। ଆଉ ଏଇଟା ଗ୍ରାଇଣ୍ଡର କରିକରି ସେ ଶାଗ୍ରେ କିନି ନୁନ୍ ଟିକେ ଦେଲି ଆଉ ଅଟା ଦେଇକରି ତାହାକେ ଭଲ୍ କରି ଚିଟକିମା, ଯେନ୍ତା କି ବହୁତ ପୁରା ସଫ୍ଟ do ବନେଇ ହେବା। ସେନ୍ତା କରି ଚିଟକି କରି ଅଟା ଦେଇ ଦେଇକରି, ଥୋଡ଼ି ଥୋଡ଼ି କରି ଦେଇ ଦେଇକରି ଚିଟକା, ଏକେ ସାଥେ ଦେଇକରି ଚିଟକିଲେ ଭଲ୍ ନି ହୁଏ। ତ ଦେଖିପାରୁଥିବେ ଆପଣମାନେ, କେତେ ବଢ଼ିଆ ସଫ୍ଟ do ବନେଇକରି ରେଡ଼ି ହେଇଗଲାନ, ମୁଇଁ ଦେଖଉଥିଲି ଆପଣମାନଙ୍କୁ। ତ ଆଉ ଏଇଟା ଆଜ୍ଞା ଆଣିଥିଲେ ଚିକେନ୍ ଲଲିପପ୍ ଖାଇମି ବୋଲିକରି। ତ ଏଇଟା ଦେଖୁନ୍, ଆଜ୍ଞା ଆନିକରି ଫାଡୁଛନ୍। ଆଉ ଥମ୍ସଅପ୍ ଆନିଥିଲେ ଖାଇବାର୍ ଲାଗି। ଆଉ ଘରେ ତ ବେଶୀ ରନ୍ଧା ବଢ଼ା ଆମେ ନାଇଁ କରୁ, ତ ଘିନି ଆନିକରି ଏନ୍ତା ଖାଇଦେସନ୍ ନ। ଘରେ କରିକରି ଏତ୍କି ସାନି ଘାଟି ହେବାର ଅପେକ୍ଷା ଟିକେ ଘିନି ଆନିକରି ଖାଇଦେଲେ ପଟୁଛେ। କାଏଁ କି ବୋଇଲେ ଦୁଇ ଜଣ ଖାଉଥିଲେ ତ କିଛି ଅଲଗା କଥା, ଲେକିନ୍ ଜଣେ ଖାଉଛନ୍ ବୋଇଲେ, ଆଜ୍ଞା ଏକଲା ଖାଏସନ୍ ବୋଇଲେ ମୁଇଁ ଟିକେ ବି ପସନ୍ଦ ନି କରେ ବେଶୀ। ଘରେ କେଚକେଚା କଲେ ଫେର୍ ସଫା କରବାର୍ ଲାଗ୍ସି, ଆଉ ଭଲ୍ ନି ଲାଗେ ନି ଖେଲା ଲୋକ୍। ତ ଏଇଟା ଆଜ୍ଞା ଘିନି ଆନିଛନ୍ ଆର୍ ଖାଉଛନ୍। ତାରପରେ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ଆସିଗଲିନ ଫେର୍ କିଚେନ୍, ଆର୍ କିଚେନ୍ ଦେଖୁନ୍, ଇଟା ବନେଇ ଦେଇଥିଲି ମୁଇଁ ପାଲକ୍ ଆଉ ଅଟାକେ ଭଲ୍ କରି ଚିଟକି କରି ରଖିଦେଇଥିଲି 5 ମିନିଟ୍ ଢାପି କରି, ବହୁତ ସଫ୍ଟ ହେଇଯାଇଛେ। ଆଉ ଇହାଦେକା କିନି ଇଟା ବନାମା ପୁଡ଼ି। ଆଉ ମୁଇଁ ଛୋଟ୍ ଛୋଟ୍ ଡୋ, ଛୋଟ୍ ଛୋଟ୍ ଗୁଲା କରିକି ରଖିଦେଉଛେ, ଦେଖିପାରୁଥିବେ ଆପଣମାନେ। ଆଉ ଇତାର୍ ପୁରୀ ବନାମା। ଆଉ ପୁରୀ କେନ୍ତା ବଢ଼ିଆ ଶାଗୁଆ ଦିସ୍ବା ଦେଖିବେ ଆପଣମାନେ, ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି, ଆଉ ଖେବାର୍ ଲାଗି ବି ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ତ ଚାଲୁନ୍ ବନାମା ପାଲକ୍ ପୁରୀଟା। ତ ଫ୍ରେଣ୍ଡସ୍, ଫାଇନାଲି ପୁରୀ ବେଲା ହେଇଗଲା, ଇହାଦେ ଛାନମା ଚାଲୁନ୍। ଆଉ କେନ୍ତା ଦିଶୁବା ଆଜି ଦେଖମା। ମୁଇଁ ଏଇଟା ଆଗରୁ କରିଥିଲି ବ୍ଲଗ୍, ସେତେବେଲେ ନି ବନଉଥିଲି। ତ ପହିଲା ଆପଣମାନଙ୍କର ସାଙ୍ଗେ ଥରେ ଏଇଟା ବି ସେୟାର କରସି ବୋଲି ଭାବିଲି, ପାଲକ୍ ପୁରୀ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଇହାଦେ ଛନା ହଉଛେ ଆମର ପୁରୀଟା। ଆଉ ପୁରୀ କେତେ ବଢ଼ିଆ ହେଇକରି ଉପରକେ ଉଠି ଆସୁଛେ ଦେଖୁନ୍, ଆଉ କଲର୍ ବି ଗର୍ଜିୟସ୍ ଦିଶୁଛେ, ପୁରା ଶାଗୁଆ ଟହ ଟହ। ତ ଚାଲୁନ୍ ଫେର୍ ପୁରୀକି ସବୁ ଛାନିଦେବା ଏନ୍ତା କରି, ଆଉ ତାପରେ ଫେର୍ ଡିନର୍ ଟାଇମ୍ରେ ବତାବି ଆପଣମାନଙ୍କୁ ଟେଷ୍ଟ କେନ୍ତା ଲାଗ୍ବା ଯେ। ତ ଦେଖବାର୍କେ ତ ବହୁତ ହିଁ, ବହୁତ ହିଁ ସୁନ୍ଦର ଦିଶୁଛେ, ତାମାନେ କହେବାର୍ ଲାଗି ଆଉ ବାକ୍ୟ ନାହିଁ। ଦେଖନ୍ତୁ, ରନ୍ଧା ହବ ଆଳୁ ତୁନ। ତ ସେଇଥିପାଇଁ କରାହେଇଛି ମସଲା, ପାତଲଘଣ୍ଟା, ଆଳୁ ସବୁ ରଖାହେଇଛି। ଦେଖୁନ୍ ତ, ଦେଖୁନ୍, ତେଲ ଫୁଟିଗଲାଣି। फाइनली हमारा डिनर हो गया है तैयार। ଆଳୁ ତୁନ୍ ବସିଛେ, ବହୁତ ଗ୍ରେଭି ଦିଶୁଛେ, ଟେଷ୍ଟ କେନ୍ତା ହେବା ଇତାର ଯେ ଦେଖୁନ୍। ଆଉ ରୁଟି ପୁରୀ ତ ହେଇଗଲାନ, ତାପରେ 9 ବାଜିଲେ ଖାନା ପିନା କର୍ମା। ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଡିନର୍ ହେଇଗଲା ତେୟାର। ଆଉ ଏଟା ଦେଖୁନ୍, ଅଣ୍ଡା ତୁନ୍ ବାଇ ଦିଶୁଛେ ଆଳୁ ତୁନ୍। ଆଉ ଏଟା ଅଛି ଆମର ରୁଟି, ଆଜ୍ଞା ଲାଗି ବି ଏଟା ବାଢ଼ଲିନ, ଗୁରସ୍ ଏଟା ଅଛି। ଆଉ ଆଜ୍ଞା ଶୁଇଛନ୍ ତ ଡାକୁଛେ ବେଲେ ଶୁନବାର୍ ନି। ତ ଚାଲୁନ୍ ଖାଏମା। ବି ଘରେ ବନେଇକରି ଟ୍ରାଏ କରୁନ୍ ଆରୁ ବତଉନ୍ କମେଣ୍ଟ ମାଧ୍ୟମରେ। ପୁରୀଟା ନେଇକେ ପାଲକ୍ ପୁରୀଟା ବହୁତ ହି, ବହୁତ ହିଁ ଟେଷ୍ଟି ଥିଲା। ଆଉ ଆଳୁ ତୁନ୍ ବି ବହୁତ ଟେଷ୍ଟି ଥିଲା। ଆଉ ପୁରୀ ସାଙ୍ଗେ ଆଳୁ ତୁନ୍ ତ ବହୁତ ହିଁ ଭଲ୍ ଲାଗ୍ସି। ମୋର୍ ବି ଫେଭରାଇଟ୍, ଆଜ୍ଞାର୍ ବି ଫେଭରାଇଟ୍। ଆଜ୍ଞା ତ କେଭେ ନି କନ୍ ଆଳୁ ତୁନ୍ ବେଶୀ, ଲେକିନ୍ ଭଲ୍ ଲାଗୁଛେ ବେଲେ ଖାଇଲେ ଆଜ୍ ଟିକେ। ଆଉ ଆପଣମାନେ ବି ଘରେ ଘରେ ଟ୍ରାଏ କରୁନ୍, ଆଉ ଏନ୍ତା ବଢ଼ିଆ ଭିଟାମିନ୍ ଜିନିଷ୍ ମାନେ ବି ଖାଉନ୍। ବେଶୀ ପରିମାଣରେ ଆଇରନ୍ ଅଛେ ବୋଲସନ୍ ପାଲକ୍ରେ। ତ ଘରେ କିନି ବି ସବୁବେଲେ ଶାଗ୍ ରାନ୍ଧିକରି ବି ତ ଖାଇଲେ ଭଲ୍ ନି ଲାଗେ ନା, ବିଭିନ୍ନ ଭେରାଇଟି କରିକରି ଖାଇଲେ ଭଲ୍ ଲାଗ୍ସି। ତ ଆପଣମାନେ ବି ନିଜେ ନିଜେ କରି ଦେଖୁନ୍ ପାଲକ୍ ପୁରୀ ଦିନେ ଆଉ ଖାଇ ଦେଖୁନ୍, ଆଉ ବହୁତ ହିଁ ଟେଷ୍ଟି ଥିଲା। ତ ଆଜିର ଭିଡ଼ିଓଟା ଇନ ଏଣ୍ଡ କର୍ମା। କେନ୍ତା ଲାଗଲା ଆଜି ବତାବେ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ କମେଣ୍ଟ ମାଧ୍ୟମରେ ହିଁ ବତଉନ୍। ଆଉ କେହି ବି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ନେଇକେ ସବସ୍କ୍ରାଇବ୍ କରିକରି ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ତା କି ଆର୍ ଗୁଟେ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କ ନୋଟିଫିକେସନ୍ଟା ପହଞ୍ଚିଯିବା। ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ନିଜର ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରୁନ୍। ଆଉ ଫିର୍ ମିଲମା ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ, ଫ୍ରେଶ୍ ମର୍ଣ୍ଣିଂ ଥି। ସେତ୍କି ବେଲେ ଯାଇ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, ବାଏ ବାଏ।